Hi everyone, welcome back to my channel. I hope ତମେମାନେ ସବୁ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ ନା ଫ୍ରେଣ୍ଡ। ତ ଏବେ ମୁଇଁ କାଣା କରିଛେଁ କି, ଏବେ ମୁଇଁ ହେଲା ରୋଷେଇ କରୁଛେଁ, ମାନେ ଆମର୍ ଟାନି ସେ ମୋର୍ ପିଲାମାନେ ହାଟ କରିଦେଉଛେଁ, ମାନେ ସେମାନେ କାଣା ଗୁଟେ କାମରେ ବାହାରକେ ଯାଇଛନ୍। ତ କାହିଁ ଗଲେ ଯେ ସେଟା ତ ମୁଇଁ ନି ଦେଖିନା ବୋଲେ ତ କେତେବେଲେ ଗଲେ ଯେ, ମୋର୍ ଆଈ କହେଲା କି ଟିକେ ରାନ୍ଧି ଦଉଥିବୁ, ତ ସେଥିର୍ଲାଗି ମୁଇଁ ଷ୍ଟାର୍ଟ କରିଦେଲି ନା, ଅଲରେଡ଼ି ପାନି ଗରମ କରିଦେଇଛେଁ। ଆଉ ମୋର୍ ଦାଦାକେ ବି ବେଶୀ ଜର୍ ହେଇଯାଉଛେ, ତ ବୋଧେ ସେମାନକେ ଆଜି ମେଡ଼ିକାଲ ନେଇଛନ୍ ବୋଧେ। ଆଉ ସେ ମୋର୍ ପିଲାମାନେ ବୋଧେ ଖେତ୍ ଆଡ଼େ ଯାଇଥିବେ, ଡୁଲି ଆଡ଼େ ଯାଇଥିବେ ସେମାନେ। ତ ଗାଇଜ୍, ମୋର୍ ଭିଡ଼ିଓ ଭଲ୍ ଲାଗଲେ ଭିଡ଼ିଓକେ ଗୁଟେ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛ, ଏବେ ସବସ୍କ୍ରାଇବ୍ କରିଦିଅ ଆର୍ ଅଲ୍ ନୋଟିଫିକେସନ୍କେ ପ୍ରେସ୍ କରିଦିଅ, ଯେତେବେଲେ ବି ମୋର୍ ନୂଆ ଭିଡ଼ିଓ ଆସବା, ତମେମାନେ ନୋଟିଫିକେସନ୍ ପାଇପାରବ। ତ ଚଲୋ ଫ୍ରେଣ୍ଡ, ବେଶୀ କଥାବାର୍ତ୍ତା ନି କରେ ନା, ଆଜିର ଭିଡ଼ିଓ ଷ୍ଟାର୍ଟ କର୍ମା, ଚଲୋ। ଗାଇଜ୍, ଏବେ ମୁଇଁ ଆସିଛେ ଆମର ବାରିଆଡ଼େ, ଆଉ ଆମର୍ ବାରିରେ କାଣା ରୋପିଛନ୍ ତମମାନକେ ଦେଖାମି, ଚାଲ। ଆମର୍ ବାରିରେ ଇ ବର୍ଷ ତ କିଛି ବି ନାଇଁ ରୋପଲାର୍, ମାନେ ମରି ମୁରା ଗଲା। ସେମି ରୋପିଛନ୍ ଦେଖ, ସେମି ମାନେ ଇଟା ଝିଲ୍ଲା, ମାନେ ଝିଲ୍ଲା ଗୁଟେ ଗୁଟେ ଦେଇଯାଇଛନ୍, ମାନେ ଏତେକେ ଚଗବା, ଏତେକେ ଆଉ ଫଲବା। ଇଟା ତମର୍ ଆଡ଼େ କାଣା କହେସ ଯେ ମତେ କମେଣ୍ଟରେ କହେବ। ଆମର୍ ଆଡ଼େ ତ ଝିଲ୍ଲା ନି ହେଲେ ରାଞ୍ଜ ବି ବୋଲସନ୍। ଦେଖ, ମାନେ ଦେଖ, ଇଟା ମାନେ ବି କିଡ଼ା ଚରି ଦେଇଛେ, ଦେଖ ଇଟା। ମାନେ କିଛି କେ ବି ତମେ ଔଷଧ ନାଇଁ ଦେଲ ବେଲେ ଆର୍ ଆଜିକାଲି ଚାଷ୍ ନାଇଁ ହେବାର୍ ନା। ଧାନ୍ ଠାନୁ ଆରମ୍ଭ କରିକିନା ପନିପରିବା ସବୁଥି ଖାଲି ଔଷଧ। ମାନେ ବି ଔଷଧ ଖାଉଛେ, ଗଛ୍ ଲତା ସବେ ନା। ଆରୁ ଆମର୍ ଇନେ ରୋପିଛନ୍ କୁଚି କନ୍ଦା। ତ ଇଟା ତ ମୁଇଁ ସେ ନୂଆଖାଇ ଦିନର୍ ବ୍ଲଗ୍ରେ ବି ଦେଖେଇଥିଲି ନା। ସାରୁ ପତରରେ ପାଣି ଢଲମଲ। ଇନ ପାଣି ଯଦି ରହେଲା ବେଲେ ଏଥି ପାଣି ଇନ ନାଇଁ ଲାଖେ, ପୁରା ଟଲମଲ ହେଇକିନା ତଲେ ପଡ଼ିଯିସି। ଦେଖ, ବେଶୀ ମାନେ ରୋପସନ୍, ଇଥରେ ଟିକେ ନାଇଁ ଥିନା ବୋଧେ, ତ ଟିକେ ବାଗି ଇଟା ଆମା ରୋପି ଦେଇଛନ୍। ଦେଖ, ସାରୁ ପାଣି ଥିଲେ ଖୁବ୍ ମସ୍ତ ଥିସି, ମାନେ ଏନ୍ତା ଏନ୍ତା କିନ୍ଦ୍ରସି ଆର୍ ଇନ ପାଣି ନାଇଁ ଭିଜେ, ତଲେ ପଡ଼ିଯିସି। ବଢ଼ିଆ ହେସି, ଟହଲ ମହଲ ହଉଥିସି ଏନ୍ତା ଏନ୍ତା କଲେ ପାଣି। ଆଉ ଇନ ଧାନ୍ ଚାଷ୍ କରାହେଇଛେ। ଦେଖନ୍ତୁ, ଝାର୍ ମାନେ ବି ଘିଛା ଘୁଚି ସରିଗଲା ନା ଆମର୍ ଆଡ଼େ। ମାନେ ନୂଆଖାଇ ସରିଲେ ତ ଝାର୍ ଘିଛା ମାନେ ଷ୍ଟାର୍ଟ ହେସି ନା, ତ ଆଉ ଔଷଧ ବି ଦେସନ୍, ଫିର୍ ବି ଔଷଧ ଦେଲେ ବି ଟିକେ ରହିଯାଇଥିସି, ତ ସେଥିର୍ଲାଗି ଘିଚି ଦେଇଛନ୍ ଏନଟାକେ। ତ ଗାଇଜ୍ ଦେଖ, ଆଜି ପୁରା ସକାଲୁ ଆମର୍ ଆଡ଼େ ମେଘୁଆ ପାଗ କରିଛେ, ଆଉ ବର୍ଷା ବି ଟିକେ ଟିକେ ହେଉଛେ ଆଉ ଛାଡୁଛେ ପୁରା, ମାନେ ମାନକେ ଡରେଇ ହେଇ ଦଉଛେ ନା କାମ୍ କରବାର୍ ଲୋକ୍କେ। ମାନେ ଟିକେ ହେଉଛେ ଆଉ ଘରକେ ଭାଗି ହେଲେ ଛାଡ଼ି ଯାଉଛେ। ଯେନ୍ତା ଏବେ ମୁଇଁ ମୋର୍ ସାଙ୍ଗେ ଯେନ୍ତା ହେଲା, ସେନ ଥିଲି ଯେ ପୁରା ସଡନଲି ବର୍ଷା ହେଇଗଲା ଯେ ପୁରା ଭିଜିଯିବି ବୋଲି ଭାଗି ଆସିଲି ଘରକେ, ହେଲା କି ବର୍ଷା ଛାଡ଼ିଗଲା। ତ ପାଗ୍ ଦେଖ, ପୁରା ମେଘୁଆ ପାଗ୍, ମେଘ ପୁରା ଢାଙ୍କି ଦେଇଛେ ସକାଲୁ ନା ଏଇଟା। ସକାଲୁ ବୋଲିନି ନା, ଲଗାତାର ବୋଲେ 3-4 ଦିନ ହେଲା ନା ଯେ ପୁରା ମେଘ ଢାଙ୍କିଛେ ଆଉ ଟିକେ ଟିକେ ବର୍ଷା ହେଉଛେ। ସେଥିର୍ଲାଗି ମୁଇଁ ଆଜି କଲେଜ୍ ବି ଯିମି ବୋଲିଥିଲି, ଆରୁ ସେ 9ଟାରେ ଟିକେ ଟିକେ ହେଲା କି ମୁଇଁ ଡରଲି ଆର୍ କଲେଜ୍ ନି ଯିନି ନା। 10 ବାଜିଲା କି କାଇଁ ବର୍ଷା ଛାଡ଼ିଗଲା ନା, ସେନ୍ତା ପୁରା କଥା ଏ। ବର୍ଷା ପୁରା ଡରେଇ ଦଉଛି। ଆର୍ କେନ୍ କେନ୍ ଗାଁ ସାଇଡ଼୍ ମାନେ ବର୍ଷା ହଉଛି, ମତେ କମେଣ୍ଟ ବକ୍ସରେ କହେବ। ତମର୍ ଆଡ଼େ ଆର୍ ହଉଛି କି ନାଇଁ ଯେ? ଏଟା ଦେଖ, ଆମର୍ ବତକ ଫୁଲ୍ ଗଛ୍ ଭିତରକେ ଲୁକି ଯାଉଛେ। ୟୋ, ଦେଖ, ଇ ମାନେ ଭିତରେ କେନ୍ତା ଏଟା ସବୁବେଲେ ଏନ ଶୋଇଥିସି ନା ଫୁଲ୍ ଗଛ୍ ଭିତରେ, ମାନେ ଇତାର୍ ଲାଗି ମୁଇଁ ରୋପି ଦେଇଛେ ନା। ଖାଲି ଭିତରକେ ଯିବା ଆରୁ ଇ ବତକ ଶୋଇଥିବା ନା, ଇତାର୍ ସାଙ୍ଗେ ତାର୍ ଯୋଡ଼ି ଗୋଟେ ବି ଥିଲା। ସେଦିନ ଏଟା ମର୍ଡର କରିଦେଲେ, ତ ସେ ଟିକେ ଏକଲା ହେଇଯାଇଛେ ନା, ତ ତାର୍ ସାଙ୍ଗକେ ମିସ୍ କରୁଥିବା ଖୁବ୍। ଇତାନୁ ବଡ଼ଟା ଥିଲା, ତାକେ ମର୍ଡର କରିଦେଲେ। ତେବେ ଗୋଟେ ବଚିଛେ, ତ ଟିକେ ଗୋଟେ ଲୋକ୍ ଟିକେ ବୋର୍ ହଉଥିବା, ଏନେ ହେନେ ବୁଲି ବୁଲୁଛେ। ସକାଲେ କାଇଁ ଯାଇଥିଲ? କେନ୍ ସକାଲେ? ଆଜି ସକାଲେ? ଆଜି। ଆଜି ତ ମୋର୍ ଫଟୋକେ ଇ କରିଥିଲି। ତମର ଫଟୋ କେଁ କରିଯାଇଥିଲ? ଫଟୋକେ ଇ କରିଯାଇଥିଲ? ଇ, ହର୍ଷ ଇ। ହେଲା କେଁ ଫଟୋ? ହର୍ଷ ଇ ହେଲା? ନାଇଁ ହେଇ। ସବୁତି ତ ନାଇଁ ହେଇ। ସବୁତି ନି, କେତେଟାକେ ଯାଇଥିଲ ନି? 2ଟାକେ। 2ଟାକେ ଯାଇଥିଲ? ହଁ। ଆର୍ ଗୋଟେ ଦିନ ଯିବ? ହଁ। ଆର୍ ଗୋଟେ ଦିନ ଯିମୁ ଯେ ହେଟା ହେବା। ହେବା ନା। କେଟା ଖାଇବାଟା ଘିନି ଆନଲ କି? ଦେଖୁନ୍, ଖେଇଛ କି ନି? ଦାଁତ କୁଇକୁଇଛେ। ଚକୋଲେଟ୍ କିଛି ନାଇଁ, ଏଇଟା ଖୁବ୍ ମିଠା ମିଠା ଖାଦ୍ୟ ଖାଇଲା କେତେ। ଦାଁତ ହେଇଗଲା, ଏ ଦାଁତ ତ ଭାଙ୍ଗି ଯିବା ନା, କୁଇଲା ଦାଁତ। କେନ୍ତା? ନା ଭାଇ, କୁଇଲା ଦାଁତ ଭାଙ୍ଗି ଯିବା ନା ନେ? ନୂଆ ଦାଁତ କରବା। ନି ଭାଙ୍ଗଲେ ବଡ଼ା କଥା ହେଇଯାତା, କୁଇଲି ବୋଲତେ। ଭଲେ ବି ଭାଙ୍ଗୁଛି ଦାଁତ ମାନେ, ଛୋଟ ଛୋଟ ଲୋକକେ। ଗାଇଜ୍। Hello guys, I am Diksha. ହେନ୍ତି ବୋଲ। ପାଇ ଟିକେ କହ ଦେଖ୍ସି ମୋ ଟିକେ। ସବୁଦିନ ପାଇସନ୍ କହ ଦେଖ୍ସି। ଗୋଟେ ଗୋଟେ ନି ପାରବା। ଖୁବ୍ ମୋଟି ହଉଛୁ ଗୋ ତୁଇ ତ। ହଁ। କାଣା ଖାଉଛୁ? ଦାଏଲ୍ ଭାତ୍ ବଲ୍। ଦାଏଲ୍ ଭାତ୍ ଖାଉ ମାନେ ପୁରା ମୋଟି ହେବ ବଲ୍। ନାଇଁ ଦୀକ୍ଷା? Hello friend, good morning. Friend, ମୁଇଁ କାଲିର୍ ଭିଡିଓ ସନ୍ଧ୍ୟାନେ ଷ୍ଟାର୍ଟ କରିଥିଲି, ତ ସନ୍ଧ୍ୟା ହେଇଗଲା ଆଉ ବର୍ଷା ବି ହେଲା ଯେ ଟିକେ ପରା ସୁଟ୍ କରିଥିଲି 5 ମିନିଟ୍, ଆଉ ଭିଡିଓକେ ଷ୍ଟପ୍ କରିଦେଇଥିଲି ନା। ଏ ଯେ କି ଲାଇଟ୍ ବି ଗଲା, ଆମର୍ ଆଡ଼େ ନାଇଁ ଆସିନା। ଆରୁ ରାତିରେ ହେଲେ କାଣା ସୁଟ୍ କରିବି ବେଲେ ଆର୍ ସୁଟ୍ ନି କରିନା। ତ ଆଜି ହେଲା ବେଲେ ତାର୍ ନେକ୍ସଟ ଦିନ ଆଜି ସୁଟ୍ କରୁଛେଁ। ବେଲେ ସକାଲ ହେଇଛେ। ଆରୁ ଭାବଲି କି ଭ୍ଲଗ୍ ଟିକେ ସୁଟ୍ କରସି। ବେଲେ କାଲି ଅଧା ଛାଡ଼ି ଦେଇଥିଲି, ଅଧାରୁ ଖଣି କରିକିନା। ତ କାଲି ମୁଇଁ 3 ବଜେ ଷ୍ଟାର୍ଟ କରିଥିଲି ନା ଯେ, ତ ମୁଇଁ କମ୍ପ୍ଲିଟ୍ ହେଇଥିତା ନା କାଲି ଭିଡିଓ। ତ କାଇଁ ବି ନାଇଁ ଯିନା, ତ କାଣା ସୁଟ୍ କରିବି ବୋଲି ଆର୍ ନାଇଁ କରେ ନା। ଆଉ ଆଜି ବି ଲାଇଟ୍ ନାଇଁ ନା ଆମର୍ ଆଡ଼େ, ମାନେ ଲାଇଟ୍ ଯାଇଛେ, କେତେବେଲେ ଗଲା, ରାତି ଯାଇଥିବା, ମୁଇଁ ତ ନାଇଁ ଜାନେ। ରାତିରୁ ଯାଇଛେ ଯେ ଲାଇଟ୍ ଆରୁ ନାଇଁ ଆସବାର୍ ନା, ମାନେ ଚାର୍ଜ ବି 25% ଅଛି, 20% ହେଲେ ମୋର୍ ବ୍ୟାଟେରୀ ଲୋ ହେଇଯିବା ନା। ତ କାଣା କର୍ମୁ, ଦେଖୁଁ କେତେବେଲକେ ଲାଇଟ୍ ଆସୁଛେ, ମାନେ ଲାଇଟ୍ ନାଇଁ ଆସଲେ ଆରୁ ଲାଇଟ୍ ଲାଗି ସେ ବର୍ଷା ହେଲା, ବର୍ଷା ମାସେ ତ 3 ଦିନ କି 4 ଦିନ ପୁରା କାଟି ଦେଇଥିଲା। ଆମେ ଅଲଗା ପଡ଼ାକେ ଚାର୍ଜ କରିନେଇଥିଲି, ସେଟା ବି ବର୍ଷା କଣ୍ଟିନ୍ୟୁ ହେଇଥିଲା, ଛତା ଧରିକିନା ପବନ ଆସିଥିଲା ବି ଚାର୍ଜ କରିନେଇଛି ମୁଇଁ, ସେ ଦିନ ଦେଖବାକେ ପଡ଼ିଛି। ତ ଫ୍ରେଣ୍ଡ, ଇଟା ସକାଲେ ହେଇଛେ, ତ ମୁଇଁ ଆଜି ବି କଲେଜ ନାଇଁ ଯିନ। ତ ସେ ମୋର୍ STOକେ ଫୋନ୍ କରିଛେଁ ବି ନି ଉଠାବାର୍, ହେଲେ କାଣା କାଣା କରୁଥିବେ। ତ ମୁଇଁ ଆଜି କଲେଜ ବି ନାଇଁ ଯିନ, ଆର୍ କେନ୍ ନାଇଁ ଯିବାର୍, ମୁଇଁ ସେଟା ବି ନାଇଁ କଲେ। ତ ସକାଲୁ ମୁଇଁ କାଁ କରିଛେଁ ଦେଖୁଛେଁ ତମକେ। ସକାଲୁ ଟିକେ ଆଜି ମୁଇଁ ଟିକେ ପଢ଼ାପଢ଼ି କରୁଛେଁ, ଘରେ ଅଛେଁ ଯେ। କହେସନ୍ କି ସକାଲେ ପଢ଼ଲେ ଟିକେ ମାଇଣ୍ଡରେ ଢୁକସି, ସେଥିର୍ଲାଗି। ହ୍ୟାଲୋ ଫ୍ରେଣ୍ଡ, ଏବେ ହେଇଗଲାନ ସନ୍ଧ୍ୟା ଆଉ ସବକେ ଗୁଡ୍ ଇଭିନିଂ। ତ ଗାଇଜ୍, ମୁଇଁ ଏବେ ରୋଷେଇ କରୁଥିଲି ଆଉ ଫିଲହାଲ ନାଇଁ ସରବାର୍ ତ ରୋଷେଇ କରୁଛେଁ ଥାଏ। ଆଉ ଆଜି ଭ୍ଲଗ୍ ଭିଡିଓ ସୁଟ୍ କରିଛେଁ ବୋଇଲେ ବି ସୋ ନି କରବାର୍ ନା। ତ ଫୋନ୍କେ ବି ଚାର୍ଜ ନାଇଁ କରିଦେଇଥିଲି, ବେଲେ ଆମର୍ ଆଡ଼େ ଆଜି ଲାଇଟ୍ ବେଶୀ ବେଲେ ଖୁବ୍ ଯାଉଛେ ଆସୁଛେ, ତ ଭଲସେ ଚାର୍ଜ ବି ନାଇଁ କରି ହେବାର୍ ନା। ତ ଆଜି ପୁରା ମୁଇଁ 100% ଫୁଲ୍ ଚାର୍ଜ କରିଛେଁ ନା ଆଜି। ତ ଗାଇଜ୍, ମାନେ ଏତେ ଗରମ ହଉଛେ ନାଇଁ କହନା, ବର୍ଷା ଟିକେ ଟିକେ ହେଇକିନା ଛାଡ଼ି ଯାଉଛେ, ଫିର୍ ମାନେ କି ପୁରା କେନ୍ତା କରି ଦଉଛେ। ତ ଫ୍ରେଣ୍ଡ, ତମର୍ ଆଡ଼େ ବି ଏନ୍ତି ଲାଇଟ୍ କଟିସି କି? ଆମର୍ ଆଡ଼େ ତ ବେଶୀ କଟିସି। ରାତି ତ ଖାଇଲା ବେଲେ ଡେଲି କାଟି ଦଉଛେ ନା ଲାଇଟ୍। ତ କାଁ କରବ, ପୁରା ଖୁବ୍ ହଇରାଣ କରିଦଉଛେ ଲାଇଟ୍। ଆଉ ମାସ୍ ନାଇଁ ପୁନୁ ପୁନୁ ପୁରା ବିଲ୍ ମାଗି ଯାଉଛନ୍। କାଣା କରବ ଏନ୍ତାତି। ତ ଗାଇଜ୍, ମୁଇଁ କାଲି କେନ୍ତା ଭିଡିଓ, ମାନେ ଭ୍ଲଗ୍ ଭିଡିଓ ସୁଟ୍ କରିଥିଲି। ତ କେତେ ମିନିଟ୍ ସେଟା ଥିଲା ଆକ୍ଚୁଆଲି 22 ମିନିଟ୍, 22 ମିନିଟ୍, ହଁ, 22 ମିନିଟ୍। ତ ମୁଇଁ ସେଟାକେ କାଲି, ମାନେ କାଲି ଗୁଟେ ମନୁ ଖୁବ୍ ମଜା କନୁ ନା, କାଲି ଦିନ ଗୁଟେ ଖୁବ୍ ମସ୍ତି କନୁ ବୋଲେ ମୋର୍ ବହେନ୍ ମାନଙ୍କର୍ ସାଙ୍ଗେ, ଆର୍ ଖୁବ୍ ଫନି ଟାଇପ୍ର ଏଟା ମାନେ ସେଠି ଅଛି। ତ ମାନେ ସେ ଭିଡିଓ ତମମାନକେ ଦେଖିଥିଲେ ଖୁବ୍ ମଜା ଲାଗିଥିଲା। କାଲି କାଁ କରବ, ସେଟା ଅପଲୋଡ଼ ନି ହେଇପାରିଲା ନା। ଆକ୍ଚୁଆଲି ମୁଇଁ ବୋଇଲେ ଏଡିଟିଂ ଫେଡିଟିଂ କଲି, ଥମ୍ବନେଲ୍, ଟାଇଟଲ୍, ଡିସ୍କ୍ରିପସନ୍ ସବୁ ଲେଖ୍ଲି। ଏଟା କାଣା ଯେ, ସେଟା ତ ନାଇଁ ଲେଖିର୍ ବୋଲେ ତ, ସେଟା ମାନେ ନାଇଁ ଲେଖି, ସେଟା ପଛର୍ କାମ୍। ଇ ଥମ୍ବନେଲ୍ ବି ବନେଇଲି, ଆଉ ଭିଡିଓ ବି ଅପଲୋଡ଼ କରିଦେଲି। ଆରୁ ଜାନସ ତ 22 ମିନିଟ୍ କେନ୍ତା ଯେ ମୋର୍ ଡାଟା ବି ଖତମ୍ ହେଇଗଲା। ତାପରେ ଆଉ ସକାଲେ ଏନ୍ତି ସକାଲେ ଆର୍ ଟିକେ ଅପଲୋଡ଼ ହେଲା, ମାନେ ସେଦିନ ରାତିରେ ବେଲେ କାଲି ଇଟା ସରିଗଲା ଡାଟା ତ। ଆର୍ ଏକ ଦିନ ସକାଲେ ବି ଅପଲୋଡ଼ ହେଲା ତା। ତ କାଣା ଗୁଟେ ପ୍ରୋବ୍ଲେମ୍ ହେଲା ଯେ 85% ହେଲା ଆରୁ ହେନ୍ତେ ପ୍ରୋସେସିଂରେ ରହିଯାଇଛେ ନା, ଆରୁ ସେଟା ନାଇଁ ହେବାର୍ ନା। ତାପରେ ମୁଇଁ ଭିଡିଓ ମାନେ ବି ଦେଖିଲି ୟୁଟ୍ୟୁବ୍ରେ, ପାଞ୍ଚ ଛଅଟା ଭିଡିଓ ଦେଖିକିନା ସେଟା ସଲ୍ଭ କରବାର୍ ଲାଗି ଟ୍ରାଏ କଲି ବି, ନାଇଁ କାମ୍ ଦେଲା ଲାଷ୍ଟରେ। ତ ସେଟା ହଉ ବି ଥିବା ବୋଲେ ତ ମୁଇଁ ବାସ୍ ନୂଆ ନୂଆ ଟିକେ ୟୁଟ୍ୟୁବ୍ ମାନେ ଚ୍ୟାନେଲ୍କେ ଆସିଛେଁ, ଫେର୍ ଟିକେ ଭଲସେ ନାଇଁ ଜାନେ ତା। ଆର୍ ୟୁଟ୍ୟୁବ୍ରେ ବି ବେଶୀ ରୁଲ୍ ରେଗୁଲେସନ୍ ଗାଇଡ଼ଲାଇନ୍ ମାନେ ଅଛେ, ସେଟାକେ ମାନିକିନା ଚଲବାକେ ପଡ଼୍ସି, ନାଇଁ ତ ୟୁଟ୍ୟୁବ୍ ଚ୍ୟାନେଲ୍ ଡିଲିଟ୍ ବି ହେଇଯାଏସି ପରମାନେଣ୍ଟଲି ଲାଗି। ତ ସେନ୍ତା କିଛି ତ ମୁଇଁ ନାଇଁ କରବାର୍, ବାକି ସେଟା ସେନ ଯଦି ସେ କିଛି ପ୍ରୋବ୍ଲେମ୍ ହେଲା ବେଲେ କାଣା ଯେ ଇମେଲ୍ରେ, ମେଲ୍ରେ ସେନ ମେସେଜ୍ ଆଇଯାଏସି ନା ବୋଲେ ତ ଏନ୍ତେ ହେତି ତମର୍ ଚ୍ୟାନେଲ୍ ବୋଲି। ତ ସେନ୍ତା କିଛି ତ ନାଇଁ ହେଲା, ମେସେଜ୍ ଫେସେଜ୍ ନାଇଁ ହେଲା ବେଲେ ଭିଡିଓ ଗୁଟେ କାଣା ପ୍ରୋବ୍ଲେମ୍ ହେଲା ଯେ ଅପଲୋଡ଼ ନାଇଁ ହେଲା ନା। 85% ହେଇକିନା ରହିଯାଇଛେ। ଆଉ ରେଡ୍ ଚିହ୍ନ ତଲେ ବୋଲେ ଏଇ ଭଳିଆ ଏଟା ମାରି ଦେଇଛେ। ପ୍ରୋସେସିଂ କାଣା ଗୁଟେ ଲେଖିଛେ ଆରୁ ଏଟା ମାରି ଦେଇଛେ ନା। ତ ମୁଇଁ ସେଟାକେ ଡିଲିଟ୍ କରିଦେଲି ନା ସକାଲେ। ତା ସାଙ୍ଗେ କେତେ ଘାଟି ଚଟକି ହଉଥିବି ଆଉ ନୂଆ ଭିଡ଼ିଓ ବନାବି ନା ବୋଲି। ବାକି ମୋକେ ସେ ଭିଡ଼ିଓ ଲାଗି ବହୁତ ଦୁଃଖ ଲାଗୁଛେ, ମାନେ ମୁଇଁ ବେଶୀ କଷ୍ଟେ ସେଟାକୁ ପୁରା ସକାଲୁ ନାଇଟ୍ ତକ୍ ମୁଇଁ ସୁଟ୍ କରିଥିଲି। ଆଉ ଖୁବ୍ ଫନି କ୍ଲିପ୍ ମାନେ ସେନ ଥିଲା, ମୋର୍ ବହେନ୍ ମାନେ ସେନେ ମସ୍ତି କଲାଟା। ତ କାଏଁ କରବ, ଯେନ୍ ଭିଡ଼ିଓ ମାନେ କେତେ ଭଲ୍ ଲାଗ୍ବା ବୋଲି ଭାବିଥିବି, ଅପଲୋଡ଼ କରିବି ବୋଲି, ସେନ କିଛି ନା କିଛି ପ୍ରୋବ୍ଲେମ୍। ଆଉ ମୋର୍ ବହୁତ ଭିଡ଼ିଓର କପିରାଇଟ୍ କ୍ଲେମ୍ ଭାଗି ଯାଇଛେ। ଆକ୍ଚୁଆଲି ମୁଇଁ ମ୍ୟୁଜିକ୍ ମାନେ ଏଡ୍ ନି କରବାର୍, ଫିର୍ ବି କେନ୍ତା ଭାଗି ଆସୁଛେ ଯେ କାଣା ପ୍ରୋବ୍ଲେମ୍ ହଉଛେ ମୁଇଁ ଜାନି ନି ପାରବାର୍। ସେଟା ବି ଗୋଟେ ଦିନ ସଲ୍ଭ କରବାକେ ପଡ଼ବା, ନାଇଁ ହେଲେ ଟିକେ ପ୍ରୋବ୍ଲେମ୍ ହେସି ୟୁଟ୍ୟୁବ୍ରେ ପରେ। ତ ଗାଇଜ୍, କପିରାଇଟ୍ କ୍ଲେମ୍ ତ ସଙ୍ଗ୍ ଲାଗିବ ଗାଇଜ୍, ଯଦି କାର୍ ସଙ୍ଗ୍ ଯଦି ୟୁଜ୍ କରିଛ ବେଲେ। ଆର୍ ଫ୍ରି ସଙ୍ଗ୍ ଏନ୍ତା ୱିଦାଉଟ୍ ବୋଲେ ଫ୍ରି କପିରାଇଟ୍ ସଙ୍ଗ୍ ମାନେ ମିଲସି, ସେଟା ମାନେ ୟୁଜ୍ କରସି ସେଥିର୍ ଲାଗି। ତ ଓନ୍ଲି ଖାଲି କପିରାଇଟ୍ କ୍ଲେମ୍ ଆସିଛେ ବୋଲେ ତ କପିରାଇଟ୍ ବି ବେଶୀ ବହୁତ ପ୍ରକାରଟା ଅଛେ। ତ ଖାଲି ହେଇଛେ ସେଟାକେ ଟିକେ ୟୁଟ୍ୟୁବ୍ରେ ମୁଇଁ ଦେଖିମି, ଭିଡ଼ିଓ ମାନେ ଟିକେ ଦେଖିକିନା ସେଟା ବି ସଲ୍ଭ କରିଦେବି। ଚାରି ପାଞ୍ଚଟା ଭିଡ଼ିଓ ମୋରଟା ହେଇଯାଇଛେ କପିରାଇଟ୍। ମୁଇଁ ସଙ୍ଗ୍ ୟୁଜ୍ ନେଇ କଲା ଆରୁ ମାନେ ଫ୍ରି କପିରାଇଟ୍ ବୋଲେ ସଙ୍ଗ୍ ୟୁଜ୍ କରିଛେ, ଫିର୍ ବି ଆସିଯାଇଛେ, ମାନେ କିଛି ଗୋଟେ କେନ ମିଷ୍ଟେକ୍ ଥିବା। କିଛି ନି, ମୋକେ ସେ କାଲି ଭିଡ଼ିଓ ଲାଗି ଏକା ଦୁଃଖ ଲାଗି ଯାଉଛି, ନି କହନା। ମାନେ ଏତେ କଷ୍ଟ କରିଥିଲି, ମୋର୍ ଡାଟା ବି ସରି ଯାଇଥିଲା, 100% ବି ଭିଡ଼ିଓ ଅପଲୋଡ଼ କଲି, ଡାଟା ସରିକିନା ଆଜି ବି ସେନ ଡାଟା ଯାଇଛେ ତ ଆଜି ଫେର୍ ବି ସେଟା କେନ୍ତା ମିଷ୍ଟେକ୍ ହେଲା, ଅପଲୋଡ଼ ହିଁ ନି ହେଇପାରିଲା। କାଁ କରିବି ଛାଡ଼, ହେଇଯାଇସି ଏନ୍ତା। ଆର୍ ଏନ୍ତି ମୋର୍ ସାଙ୍ଗେ ବହୁତ ହେଇଛେ ନା, ଭିଡ଼ିଓ ଅପଲୋଡ଼ ନାଇଁ କାଟେ ନା, ମାନେ ଛୋଟ ମୋଟ ମିଷ୍ଟେକ୍ ମାନେ କରି ହେଇକିନା ପ୍ରୋବ୍ଲେମ୍ ସଲ୍ଭ କରୁଛେ। ଆରୁ ହେଇଯାଉଛେ ପ୍ରୋବ୍ଲେମ୍। ଫେର୍ ଗୋଟେ ଗୋଟେ ହେନ୍ତା ହେଇସି ବୋଲେ ଭିଡ଼ିଓକେ ଡିଲିଟ୍ ଫିଲିଟ୍ ବି କରିଦେସି, କେତେ ବଢ଼ିଆ ସେ ସୁଟ୍ କରିଥିବି। ଆର୍ ଯେନ୍ ଭିଡ଼ିଓ ମାନେ ଭଲସେ ନି କରିଥିବି, ସେଟା ମାନେ ଯେ ଓ ହେଇଯିବା। ତ ଫ୍ରେଣ୍ଡ, ଆଉ କାଣା କହିବି, ତ ଏନ୍ତି ହେଲା ମୋର୍ ସାଙ୍ଗେ କାଲି। ମୋକେ ସେ ଭିଡ଼ିଓ ଲାଗି ଦୁଃଖ ଲାଗୁଛେ। ତ ଫ୍ରେଣ୍ଡ, ଆଜି ସନ୍ଧ୍ୟା ବି ହେଇଗଲାନ, 6 ବାଜିଲାନ, ଆଉ ମୁଇଁ ସେନ ଶାଗ୍ ବି ଭାଜି ଦେଇଛେଁ, ଶାଗ ଭଜା। ଆରୁ କିନି ହେଟା ଦେଇ ସାରିଲି ନା, ସେଟା ଗୋଟେ ବସେଇଛେଁ, ସେଟା ରୁଦ୍ରବାର ଅଛି। ତ ଫ୍ରେଣ୍ଡ, ସନ୍ଧ୍ୟା ହେଇଗଲାନ, ଆଉ ରାତିରେ କାଣା ଭିଡ଼ିଓ କରିବି? ତ ମୁଇଁ ଭାବୁଛେଁ ଭିଡ଼ିଓକେ ଇନ ଷ୍ଟପ୍ କରିବି, ଆରୁ ଦେଖା ହେବା ଗୋଟେ ନୂଆ ବ୍ଲଗ୍ରେ। ତ ଫ୍ରେଣ୍ଡ, ଭିଡ଼ିଓ ଭଲ୍ ଲାଗିଥିଲେ ଭିଡ଼ିଓ ଗୋଟେ ଲାଇକ୍ କରିବ, ସେୟାର କରିବ, କମେଣ୍ଟ କରିବ, ଆରୁ ଯେନ୍ ମାନେ ମୋ ଚ୍ୟାନେଲ୍ରେ ନୂଆ ଅଛେ, ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦିଅ। ରହୁଛେଁ, ବାଏ ବାଏ, ଟେକ୍ କେୟାର।